ହାଏ ଫ୍ରେଣ୍ଡସ୍, ଜୟ କଳା, ଜୟ କଳାକାର ଆର୍ କଳାକାରକେ ଭଲ ପାଉଥିବା ସମସ୍ତ ଦର୍ଶକ ବନ୍ଧୁମାନକେ ମୁଇଁ ଆପଣଙ୍କର ଡଗରେଶ୍ୱର ଏସ୍କେ ପତି ମ୍ୟୁଜିକ୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ ଜଣାଉଛେଁ। ଆଜି ଆମର୍ ପତି ଭାଇ କାହିଁ ଗଲେ ଯେ ମୋବାଇଲ ଛାଡ଼ି ଦେଲେ, ତ ସେଥିର୍ଲାଗି ଭ୍ଲଗ୍ ଟିକେ ମୁଇଁ ଟିକେ ଆରମ୍ଭ କରିଦେସି ବୋଲଛେ। ଏଇ ପାଖେ ଆମର ସାମାନ ପତ୍ର ପ୍ରୋଗ୍ରାମ ସରଲା, ଖୋଲା ଖୋଲି ଚାଲିଛେ। ଆମର ନିମାଇ ଭାଇ ଅଛନ୍, ହାଏ କରିଦେ ଦର୍ଶକ ବନ୍ଧୁ। ନମସ୍କାର ଦର୍ଶକ ବନ୍ଧୁ, ଆଜି ଆମର ପ୍ରୋଗ୍ରାମ ଇଛନ୍ ଜଷ୍ଟ ସରିଛନ୍, ବର୍ଷା ଲାଗି ଟିକେ ଡେରି ହେଇଗଲା। ଆଜି କେନ୍ତା କି ଯିବ ଟିକେ କହିଦିଅ। ଆଜି ମୋର୍ ତ ମନେ ନାଇଁ ପଡ଼ବାର୍, ଲିଷ୍ଟଟା ମୁଇଁ ନାଇଁ ଦେଖବାର୍ ଆଜି। 2 ଦିନ ଆଜି ଆସିଛେଁ। ହସ୍ପିଟାଲ ମାନେ ବି ଇଆଡ଼େ ପୁରା ଖୋଲବାଟା ପୁରା ଫଟାଫଟ ଏକା ସରିଗଲା। ଆଜି ଟିକେ ବର୍ଷା ହେଇଗଲା ତ ମଝିରେ ଟିକେ ଡିଷ୍ଟର୍ବାନ୍ସ ପୁରା ହେଲା ଟିକେ। ଆରୁ ଚାଲ ଆଗକେ ଯିମା, ଆମର ପେଣ୍ଟିଂ ରୁମ୍ ଆଡ଼େ ଟିକେ କିଏ କିଏ ଅଛନ୍ ସେନ। କେଉଁଠି ଅଛୁ ତୁ, କେଉଁଠି ଯିବି, ମନ ଖୋଜୁଅଛି ମୋର। କାହିଁ ଛାଡ଼ି ଗଲ ପ୍ରିୟା ମୋର, ମୋର, କାହିଁ ଛାଡ଼ି ଗଲ ପ୍ରିୟା ମୋର। ଚମ୍ପାବତୀ ମୋର। ଏ ପ୍ରାଣପ୍ରିୟା ଚମ୍ପାବତୀ, ତୋ କଥା ମନେ ପଡ଼ି ଯାଉଛି ପ୍ରିୟା, ମନେ ପଡ଼ି ଯାଉଛି। ପ୍ରିୟା, ଖାଇଲା ବେଳକୁ ତୋ କଥା ମନେ ପଡ଼ି ଯାଉଛି, କାହିଁକି ନା ତୁ କହୁଥିଲୁ ପ୍ରିୟା, ସାଥୀ ଆସିଲେ ସାଥିରେ ଖାଇବାକୁ। ରେ ତୁ ମୋତେ ଏକା କରି ଛାଡ଼ିଗଲୁ ପ୍ରିୟା। ହାଏ, ହ୍ୟାଲୋ ଫ୍ରେଣ୍ଡସ୍। କଳାକେ ଭଲ ପାଉଥିବାର, କଳାକାରକେ ଭଲ ପାଉଥିବାରୁ ଏ ଦୁର୍ଗେଶ ରାଉତ ସମସ୍ତକେ ନମସ୍କାର କରୁଛେଁ। ଆଉ ଆଜି ଆମର ନାଟକ, ପଏଣ୍ଟ ପଦର ନାଟକ ଖରାପ ଝିଅର ଗପ। ଆଜି ଆଜ୍ଞା ଜୁହାର ୟୁଟ୍ୟୁବ୍ ଚ୍ୟାନେଲ୍ ବାଲା। ଆଜ୍ଞା ଜୁହାର। ଆଉ ଦାଦା କେନ୍ତା ଅଛନ୍? ଭଲ୍ ଅଛେ। ନାଟ କେନ୍ତା ଲାଗୁଛେ? ନାଟ ତ ବହୁତ ଭଲ୍ ଲାଗୁଛେ। ମୁଇଁ ଯେହେତୁ ଡୋଟୋରେ ଆଜ୍ ନାଟ ହଉଛେ, ମୁଇଁ ତମର ନାଟକେ ଦେଖି ଆସିଛେ। ଦାଦା। ଯେହେତୁ ମୋର୍ ଲାଗି ଖୁବ୍ ଭଲ୍ ଲାଗୁଛେ। ଧନ୍ୟବାଦ। ପଏଣ୍ଟ ପଦର ନାଟକେ ଏତ୍କି ଭଲ୍ ପାଇବାରୁ ଅଶେଷ ଅଶେଷ ଧନ୍ୟବାଦ ଦାଦା। ଆଉ ଆମର ସାଙ୍ଗେ ଅଛନ୍ ୟୁସି କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍, ସେ ବାବାକେ ବି ବହୁତ ବହୁତ ଧନ୍ୟବାଦ। ଆଉ ଦେଖନ୍, ଆରୁ ବାବା ଜୁହାର, ଜୁହାର ବାବା। ଆରୁ ବାବା, ଆରୁ କେନ୍ତା ଅଛ ବାବା? ଭଲ୍ ଅଛେ ବାବା। ତମର କେତେ ସବସ୍କ୍ରାଇବ୍ ହେଲା? ମୋରଟା ଏବେ 20 ପାଖାପାଖି, 20,000 ପୂର୍ବା। ଭୋଜି ପାତି କେବେ ଦେବ ଆରୁ ବାବା? 20 ପୁରଲେ ଦେମୁ ନା ବାବା। ଆଉ ନାଟଟା କେନ୍ତା ଲାଗୁଛେ? ଖୁବ୍ ଭଲ୍ ଲାଗୁଛେ। ମୁଇଁ ତ ପ୍ରାୟ ସବୁଦିନ ଆସି ନା ବଲାନ। ଧନ୍ୟବାଦ। ଯାହାର ନାଟ ହେ। ବାବା। ଆଉ ହଉ, ଆଉ ଆଗେ ଅପଡେଟ୍ ମାନେ ଦଉଥିମା। ଫ୍ରେଣ୍ଡସ୍, ଏଟା ଆମର ପେଣ୍ଟିଂ ରୁମ୍, ଆମର ସତ୍ୟାନାଶ। କାଣା କରୁଛ ସତ୍ୟାନାଶ? ଏଟା ଆମର ନାଟ ସରଲା କି ଏବେ ମୁଇଁ ମେକଅପ୍ ଖୋଲି ଆର୍ ସାର୍ଟ ପିନ୍ଧୁଛେଁ। ଆଚ୍ଛା, ଆଚ୍ଛା। ଆଗକେ କିଏ କିଏ ଅଛ? ଆମର ହିରୋଇନ, କାଣା କରୁଛ? ହାଏ, କାଣା କରମୁ ଆଜ୍ଞା, ପେଣ୍ଟିଂ ଖୋଲିଛୁ, ଟାୟାର୍ଡ ଲାଗୁଛେ, ବସିଛୁ। ପ୍ରୋଗ୍ରାମ କେନ୍ତା ଲାଗଲା ଆଜି? ପ୍ରୋଗ୍ରାମ ଆମେ ତ ପ୍ରୋଗ୍ରାମଟା ଭଲ୍ କରିଛୁ, ପରଫରମାନ୍ସଟା ଦେଇଛୁ ଭଲ୍। ମାତ୍ର ଦର୍ଶକକେ କାଣା ଲାଗଲା ଯେ ସେଟା ସେମାନେ ତ କହିପାରବେ, ଆମକେ ତ ଭଲ୍ ଲାଗିଛେ। ବର୍ତ୍ତମାନ ଦୁଃଖ ଟିକେ ଲାଗୁଥିଲା ଏଇଟା ଯେ ବର୍ଷା ଟିକେ ଟିକେ ହଉଥିଲା। ବଢ଼ିଆ ଲାଗିଛେ ପୁରା। ଭଲ୍ ଲାଗଲା ତ? ଚିହ୍ନି ପାରୁଛ କା? ଆମର ହିରୋକେ ଚିହ୍ନିଛ କେ? ପୁରା କଲିଆ ମୁହାଁଟା ନା। ତ ଆଗକେ ଆର୍ କିଏ କିଏ ଅଛନ୍ ଟିକେ ଦେଖମା। ଇଆଡ଼େ ଆମର ରଜା ଆଜ୍ଞା ପେଣ୍ଟିଂ ଖୋଲା ଖୋଲି ଚାଲିଛେ। ରଜା ଆଜ୍ଞା, ହାଏ ଟିକେ କରିଦିଅ, ଦର୍ଶକ ବନ୍ଧୁ ମାନେ ଦେଖୁଛନ୍। ହାଏ, ହାଏ। କେନ୍ତା ଲାଗଲା ପ୍ରୋଗ୍ରାମ ଆଜିଟା? ଭଲ୍ ଲାଗଲା। ବର୍ଷା ପାତି ଟିକେ ହେଲା। ବର୍ଷା ଟିକେ ହେଲା, ଟିକେ ଡିଷ୍ଟର୍ବ ହେଲା। ଆମର ଗୁଣ୍ଡା ଆଜ୍ଞା କାଣା କହୁଛନ୍ ଇଟା? ହାଏ, ଆଜ୍ ଟିକେ ବର୍ଷା ହେଲା ତ, ଯେ ଟିକେ ଦୁଇ ତିନି ଥର ରାତି ଡିଷ୍ଟର୍ବ ହେଲା, ଦୁଇ ତିନି ଥର ଡିଷ୍ଟର୍ବ ହେଲା, ଫେର୍ ବି ଲୋକ୍, ଯେତେକ ଲୋକ୍ ଥିଲେ ଯେ ହେତାର ଲାଗି ଟିକେ ଲେଟ୍ ପତେ ନାଟ କରଲୁ, ଆରୁ 7 ବାଜି ଯାଇଛେ ଆଜି। ଲୋକର ଲାଗି। ତ ଆର୍ ଗୁଟେ ସ୍ପେଶାଲ ଲୋକ୍ ଗୁଟକେ ଆମର ପାଖେ ଅଛେ। ହାଏ ପଦ୍ମା। ହାଏ। କେନ୍ତା ଅଛ? ଭଲ୍ ଅଛେଁ। ଆଜି ତ ଖୁବ୍ ଲେଟ୍ ହେଇଗଲା ଯେ ମୁଇଁ ଶାଢ଼ୀ ମାନ ଗୁଛେଇ ନି ପାରଲା ନା ଯେ ଏବେ ଗୁଛୁଛେଁ। ଇମାନକେ ଟିକେ ଧରି ମଙ୍ଗା ତ କିନି ଆମର ଗୁଡ଼ା ମାନେ। ନାଇଁ, ଧରି ଦଉଛନ୍ ନା, ଲାଜେ ହଉଛନ୍, ଇମାନକେ ନି ଦେଖା ହୋ, କିଛି ନି ପିନ୍ଧଲା ଯେ ମୁଇଁ ଲାଜେ ନି ହେବା। ହେନ୍ତି କେ? କେନେ? ଆର୍ ନରେନ ମାମା? କେନେ ଅଛ? ହଁ, ମାମା। ବାକସ କେନ୍ କଲ ମାମା? ବାକସ ମାମା, ହେଆଡ଼େ ପୁରା ଅଛେ, ଆଜି ଟିକେ ପ୍ରାଇସ୍ ଟେ ହେଇଛେ ତ। ଦେଖି ଆସ ବାକସ। କେତେ ପରେ ହେଇଛେ? ଓହୋ, ଆମର ସୁନା ଦୁକାନ ଏଟା। ସୁନା ଦୁକାନ, ଶାଢ଼ୀ ଦୁକାନ ମାନେ ଅଛି। ତ ଫ୍ରେଣ୍ଡସ୍, ଆଜି ପ୍ରୋଗ୍ରାମ ଅଛେ ଆମର୍ ଘୁସଲାର ତୁକଲା ପାଖେ। ହେନ ଯେତେ ବି ଆମର୍ ଦର୍ଶକ ବନ୍ଧୁମାନେ ଆମର୍ ଅଛନ୍, ସମସ୍ତେ ଆସନ୍, ମୌଜ କର୍ମା, ମସ୍ତି କର୍ମା, ବହୁତ ଏନ୍ଜୟ କର୍ମା। ଆରୁ ହ୍ୟାଲୋ ଦର୍ଶକ ବନ୍ଧୁ, ଆଜି ଆମେ କମିଟି ଭାଇମାନକେ ପଚରାମୁ ନାଟ ବିଷୟରେ ଟିକେ କେନ୍ତା କେନ୍ତା ହେଲା ଯେ। ଦା ନମସ୍କାର। ଆଜି ନାଟ କେନ୍ତା ହେଲା ଦା? ଭଲ୍, ନାଟ ତ ଭଲ୍ ହଉଥିଲା ଦାଦା। ହଁ। ପାନି ଟିକେ ଅସୁବିଧା କଲା ବୋଲିକିରି ଟିକେ। ଆଚ୍ଛା, ଏ ଫଗୁ ଫୁଗା ଏଇଟା କେନ୍ତା? ଏଟା ଟିକେ ଦା ଗଣେଶ ପୂଜା ହିସାବେ ଟିକେ ବିସର୍ଜନ ଆଜି ହେବା ନା? ବିସର୍ଜନ ହଏ, ବିସର୍ଜନ ବେଲେ ହେଇ ସାରିଛେ ନା। ଆଜି ଟିକେ ମଜା, ଖୁସିରେ ଟିକେ ଏଇଟା ଲଗା ଲଗି କରିକିରି। ଆର୍ ଆମର କମିଟି ଦା ମାନେ ଅଛନ୍ ଏଇଟା। ଦା ହାଏ କରିଦିଅ ଟିକେ। ହାଏ। ଆରୁ ନାଟ ତ ଆଜି ଭଲ୍ ହେଲା। ହଁ, ବହୁତ ବଢ଼ିଆ ହେଲା। ଯେ କାକେ ବହୁତ ପସନ୍ଦ ଲାଗଲା ତମକୁ? ବହୁତ ପସନ୍ଦ ବେଲେ ସେ ଯେନ୍ ହିରୋଇନ କରିଥିଲା, ସେ ମମତା। ସେ ଲିଡ୍ କରିଛେ ତମର। ଆମର ପଦ୍ମାବତୀ। ପଦ୍ମାବତୀ। ପଦ୍ମାବତୀ ବହୁତ ଇମ୍ପ୍ରେସ କରଛନ୍ ହଁ, ହଁ। ନାଟକରେ। ଆର୍ ଆଗକେ ତମେ ବହୁତ ବଢ଼ବ, କାଏଁ ଯେ ନାଟ ଅନୁଷ୍ଠାନରେ ଆପଣମାନେ ଆଉ ଆଗକେ ବଢ଼ବେ, ଯେନ୍ ହିସାବେ କଳାକାର ଦେଖୁଛନ୍ ଯେ। ଆପଣଙ୍କର ଆଶୀର୍ବାଦ ହେନ୍ତି ଥାଉ ଆଜ୍ଞା, ବୁଝିଲେ? ଆରୁ ଆଗକେ ଆମର ଭଗବାନ ପୁରା ସବକର ଆଶୀର୍ବାଦ। ଠିକ୍ ଅଛେ ଆଜ୍ଞା। ଆମର ଷ୍ଟେଜ୍ ଅଲରେଡ଼ି ଖୋଲାଖୋଲି ସରଲା। ଆରୁ ଆମେ ଏବେ ଯାଏସୁଁ, ଟିକେ ଗାଧା ଗୁଧି କରି କରି ପଲେଇ ଆଏମା। ସାମାନ ଲୋଡ୍ ହେବାର ଭିତରେ ବାହାରି ଦେମା। ଆଜି ଅଛି ଆର୍ ଗୁଟେ ଜାନା ମାନା ଚେହେରା, ଯେନ୍ କି କଣ୍ଟପଦର ନାଟରେ ଆପଣମାନେ ଟିକେ ନେଇ ଜାନବାର ତା ଆକ୍ଚୁଆଲି। ଆମର ଯେନ୍ କି ବ୍ୟାକଗ୍ରାଉଣ୍ଡ ସିଙ୍ଗର କପୁର ଦା, ସେମାନକେ ଟିକେ ସ୍ୱାଗତ କରୁଛୁଁ। ନମସ୍କାର ଦର୍ଶକ ବନ୍ଧୁ। ଯେ ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ କପୁରଚନ୍ଦ ସୁନାନୀ। ମୋର୍ ଗାଁ ହଉଛେ ବାଇବୀର, ବୋଡ଼େନ ବ୍ଲକ। ଆଚ୍ଛା, ବୋଡ଼େନ ବ୍ଲକ, ବାବିର ଗାଁ। ଆଜ୍ଞା। ହଁ। ଯେ ଆପଣ ଇ କଣ୍ଟପଦର ନାଟରେ କେତେ ଦିନ ହେଲା ନା କାମ କରି ଆସୁଛନ୍? ଏଟା ଗଲା ବର୍ଷ ଗଣେଶ ପୂଜାରୁ ଆଜ୍ଞା। ଗଲା ବର୍ଷ ଗଣେଶ ପୂଜାରୁ, ଏ ବର୍ଷ ଗୋଟେ ବର୍ଷ ହେଇଛେ ତାର ମତଲବ ନାଇଁ? ଆଜ୍ଞା। ଠିକ୍ ଅଛେ। ଯେ କିଛି ଦର୍ଶକ ବନ୍ଧୁକେ ଟିକେ ଗାନା ଗୋଟେ ଶୁନା, ବ୍ୟାକଗ୍ରାଉଣ୍ଡ କେନ୍ଟା ତମକେ ବହୁତ ପସନ୍ଦ ଲାଗ୍ସି ଟିକେ କହ। ଠିକ୍ ଅଛେ, ଶୁନାମି, ସିଓର ଶୁନାମି। ଯେ ଆକ୍ଚୁଆଲି ମୁଇଁ କଣ୍ଟପଦର ପାର୍ଟି ନେ ଜାଗା ମିଲବାଟା କାରଣ ହଉଛେ ଆମର୍ ଯେନ୍ ପେଡ଼ ମାଷ୍ଟର ଅଛନ୍ ଟିକୁ ସାର୍, ଆରୁ ଆମର୍ ଯେନ୍ ହିରୋ ଅର୍ଜୁନ, ଅର୍ଜୁନ ତାଣ୍ଡି। ସେ ଦୁଇ ଲୋକର୍ ଲାଗି ଏଖା ମୁଇଁ ଏଟା କଣ୍ଟପଦର ନାଟ ନେ ଆକ୍ଚୁଆଲି ଜାଗା ମିଲିଛେ। ଆରୁ ଏସ୍ ତକ୍ ଅଛେଁ ଏତେ କଣ୍ଟପଦର ନାଟ ନେ, ଆରୁ ଏନ୍ତା କଣ୍ଟପଦର ଦିନ ନାଟ ନେ ଥିବି ଏଖା। ଯେତେ ଦିନ ତକ୍ ଥିବା ଅନୁଷ୍ଠାନ, ସେତେ ତକ୍ ରହିବି ମୁଇଁ। ଆଜ୍ଞା। ଯେ ଦର୍ଶକ ବନ୍ଧୁକେ ଟିକେ ଗୀତ ଗୋଟେ କହନ୍। ହଁ, ଠିକ୍ ଅଛେ। ଆମର ଗୋଟେ ଗୀତ ଅଛେ ସେ ଆମର ନାଟର, ଯେନ୍ ମାଟ୍ ସେନ୍ରେ ଫାଷ୍ଟ ଗୀତ ଆଏସି, ସେଟା ଗାଇକରି ଶୁନେଇ ଦଉଛେଁ ମୁଇଁ ଆପଣଙ୍କୁ। ଠିକ୍ ଅଛେ। ହସ ଖୋଜି ଖୋଜି ବାର ବାଟ ଚାଲୁଥିଲେ, ଜୀବନଟା ସରିଯାଏ ଖାଲି ଖୋଜିବାରେ। ହସ ଖୋଜି ଖୋଜି ବାର ବାଟ ଚାଲୁଥିଲେ, ଜୀବନଟା ସରିଯାଏ ଖାଲି ଖୋଜିବାରେ। ନିଜ ଆଖିର ଲୁହକୁ ପିଇ ନିଜେ ହସି ଯେ ପାରେ ହସେଇ, ନିଜ ଆଖିର ଲୁହକୁ ପିଇ ନିଜେ ହସି ଯେ ପାରେ ହସେଇ, କିଏ କହିବ ସତ? ଖରାପ ଝିଅର ଏଇ ତ ଗପ, ଖରାପ ଝିଅର ଏଇ ତ ଗପ। ଏନ୍ତା ଅଛେ ଆଜ୍ଞା। ଟିକେ ଗଲା ଟିକେ ଖରାପ ହେଇଯାଇଛେ, କଣ୍ଟିନ୍ୟୁ ପ୍ରୋଗ୍ରାମ କରି କରି। ଆମର କଣ୍ଟିନ୍ୟୁ ତ 15ଟା ଖଣ୍ଡେ ହେଇଗଲା ନା ପ୍ରୋଗ୍ରାମ। ହଏ ଆଜ୍ଞା। ଆରୁ ଆଗକେ ଅପଡେଟ୍ ଦଉଛୁଁ ଆରୁ, ଠିକ୍ ଅଛେ। ଦର୍ଶକ ବନ୍ଧୁ, ଆମର ଷ୍ଟେଜ୍ ଲୋଡ୍ ଅଲରେଡ଼ି ସରାସରି ହେଇଗଲାନ, ସାଉଣ୍ଡ ବି ଲୋଡ୍ ସରାସରି ହେଇଗଲାନ। ଆରୁ କାଲି ତ ବର୍ଷା ହେଇଛେ, ଦେଖୁନ୍ ଜାଗା କେନ୍ତା ହେଇଯାଇଛେ ଟିକେ, ବହୁତ କାଦୋ କୁଦା, ପୁଏଲ ପୁଲା ଆନି କରି ଦେଲେ ତେମେ ଯାଇକରି ଦର୍ଶକ ମାନେ ଦେଖି ପାରଲେ ଟିକେ ବି, ନାଇଁ ତ ଜାଗା ବହୁତ ବଢ଼ିଆ ଥିଲା। କିନ୍ତୁ ବର୍ଷା ଯୋଗୁଁ ଟିକେ କାଲି ବହୁତ ଆମକେ ପ୍ରୋବ୍ଲେମ୍ ହେଇଛେ, ନାଟ ଦୁଇ ଥର ବି ବନ୍ଦ କରବାକେ ପଡ଼ିଛେ। ଆରୁ କାଣା କହେମି? ଦର୍ଶକ ବନ୍ଧୁ, ଏବେ ଆମେ ଏଇଟା ଇଚ୍ଛାପୁରରୁ ବାହାରଲୁ। ଆରୁ ଆମର ଦୁର୍ଗେଶ ଭାଇ ଆସିଛନ୍, ନରେନ୍ଦ୍ର ପୁରା ଶୁଇ ଦେଲେ ନା। ଆମର ରଜା ଆଜ୍ଞା ଗେଡ଼ା ଧରିଛନ୍। ରଜା ଆଜ୍ଞା, କାଣା ହେଟା ଗେଡ଼ା କେଁ? ଆରୁ ଆମର ଅର୍ଜୁନ ଦା ଅଛନ୍, ଛବି ଦା, କେନ୍ତା ଅଛ? ବଢ଼ିଆ, ବଢ଼ିଆ। ସୁରଜ, କେଁ ଲାଗେ ଖୁବ୍ ଝୁମରଥିଲୁ ଗା ତୁଇ? ହେଁ? ଜାଗାକେ ଟିକେ ଦେଖା, କିଛି ଲୋକ୍ ନାଟ ଦେଖିଛନ୍। ଆଜି ଅଛେ ତୁକଲା ପାଖର ଭୁସଲାଡ଼। ଯେତେ ଅଛନ୍ ଦର୍ଶକ ବନ୍ଧୁ, ସମସ୍ତେ ଆସନ୍ ସେ ଜାଗାରେ, ଫୁଲ୍ ମଜା କର୍ମା, ଫୁଲ୍ ମସ୍ତି କର୍ମା। ଆରୁ ଆର୍ ନୂଆ ନୂଆ ଅପଡେଟ୍ ଆପଣକେ ଦେମା। ରହୁଛୁଁ, ନମସ୍କାର।